ଫୁଲ ଗାଁ ମୁକୁଲ ବାଲେ ଲାଲ। ଯେହେତୁ ସାମ୍ପୁ ଲଗାର ଅରିଜିନାଲ ହିରୋଇନ ଅଛନ୍ ଜୟଶ୍ରୀ, ଟିକେ ଡାକମା କି ନି? ଟିକେ ଜୋରଦାର। ଡାକବାର ମତଲବ ହେଲା ତାକେ ବଲାଙ୍ଗିରିଆ ପାର ଦେଖାବାର ଅଛେ। କେ କେ ଦେଖାବାର ଲାଗି ଚାହୁଁଛ ଟିକେ? ଜୟ ଜୟ ବଲାଙ୍ଗୀର। ଓ ମାଇ। ମିସ୍ ଜୟଶ୍ରୀ, ପଲେଇ ଆସ ଟିକେ ଜଲଦି କରି। जयश्री लागि। ये मैं नहीं बोल रहा हूं, ये बलांगीर के मेरे भाई लोग बोल रहे हैं। ତମର ଆଡୁ ଦୁଇ ପଦ। तुमसा कोई प्यारा, कोई मासूम नहीं है। ତମେ କହ। क्या चीज हो तुम, लाखों हैं मगर तुमसा यहाँ। तुम जान हो मेरी, तुम्हें मालूम नहीं है। Ready, one, two, one, two, three, four. ଆହା ମୋର୍ ଉଦିଆ ବେଲ, ଝଲମଲ ତୋରି ଛେରା ଛାତି ଚଲୁଛେ ରେଲ। ମନଟା ମୋର୍ ମନ ବଲ, ଆଖି ସାଙ୍ଗେ ଆଖି ମିଶେଇ ଯେବେ କରୁଛୁ ଖେଲ। ମତେ କରୁଛୁ ରେ ପାଗଲ, ଏ ମତେ କରୁଛୁ ରେ ପାଗଲ। ଏ ସାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଏ ସାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ, ଲାଲ ଗୋଲାପ ଫୁଲ। ହେ ମତେ କରୁଛେ ରେ ପାଗଲ, ହେ ମତେ କରୁଛେ ରେ ପାଗଲ, ଏ ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଏ ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ଗୁରି ଗାରି ଗୋ, ଆହାରେ ମୋର୍ ସେନ୍ଦିରି ଲେତି, ଏ ଧନ ମାନେ ମନ ପରାନ ତୋର୍ ଠାନେ ଦେଇଛେ ଧନରେ ବେଟି, ନାଇଁ ମୋର୍ ଗୁଲେଇ ଘାଟି। ଫୁଲେ ଫୁଲେ ଗୋ, କହୁଛି କଥା ନାରୀ ଗେଲେ ଗୋ। ଦୁଇ ହାତ ଉପର। ସମସ୍ତେ। ଦେଖି ଲାଗେ ମତେ ହସି। ଜାନିଛେ ମତେ ପାଉଛି ଭଲ। ଏ ତୋର ସାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। ସାମ୍ପୁ ଲଗା ମୁକୁଲା ବାଲେ, ଲାଲ ଗୋଲାପ ଫୁଲ। କଥା। ଏ ଫୁଲେ ଫୁଲେ ଭରି ଗଲା ଗୁଲ ଫୁଲେ, ଆହା ମୋର୍ ମନର ବଗିଚା, ଏ ଉଷତେ ଖାଏମି ମିଠା। ଆମେ କାଁ ବୋଲସୁଁ? ଭେଟ୍ ହେବୁ ଟିକେ ପାଏଲେ ବେଲ। ତାର୍ପରେ ବଲାଙ୍ଗୀରିଆ କରିଦେବେ କାଲ। ନାଇଁ କେଁ? ଏ ତୋର ଶ୍ୟାମ୍ପୁ ଲଗା ଲାଲ। ଇଟା ବଲାଙ୍ଗୀରିଆ ପାୱାର। ଲାଲ, ଲାଲ। ଗୁଟେ ଗୁଲାପ ଫୁଲ ନି ନା, ଦୁଇଟା ଅଛେ। ଏଇ ଦୁଇଟା ଅଛେ, ଏଥିର କାରଣ ହେଲା, ଗଲା ବେଲେ ଯାହାକେ ଭଲ ପାଇବେ ନିକେ, ଗୁଟେ ଦେଇକରି ଯିବେ। ହାଁ? କିଏ କିଏ ଜୟଶ୍ରୀକେ କିଏ କିଏ ଭଲ ପାଏସ, ଟିକେ ହାତ ଟେକ ତ। ବେଲେ ଇ ଏତେଟା ଯେନ୍ ହାତ ଟେକଲ ଯେ, ଏଇଟା ମୁଇଁ ସ୍ୱୟଂବର କରାମି କେନ୍ତା? ଗୁଟେ ଡାଏ ହାର୍ଟ ଫ୍ୟାନ୍ କିଏ କହ ତ? ହାଁ? ଜୟଶ୍ରୀ କହୁଛନ୍, ଯେ ଆସିକରି କାନ୍ଧରେ ଉଲ୍ଲିବା ନିକେ, ସେଟା ତାଙ୍କର ଲଭର ବୋଲି। ବୁଝଲ କି ନି? କିଏ କରିପାରବ ହେନ୍ତା? କାଁ ହଉଛେ, ତୁଇ ଛୁଆ ପିଲାର ବୁଆ ଗୁଟେ କାଁ ହେନ୍ତା ହଉଛୁ? ଏ ଜୁଆନ ପିଲାମାନେ ଡରି ଯାଉଛନ୍, ଛୁଆ ପିଲା। ବିହା ନି ହେବାର ତାଲ୍ କେଁ? ଚଲବା, ଆ। ଆ ବାରେ ଉଲ୍ଲି ଦେ। ଏ ବୁଆ, ଏ ବୁଆ, ନାଇଁ କର, ନାଇଁ କର ହେନ୍ତା ତୁଇ। ନାଇଁ, ନାଇଁ। Oh my God, ଜୟ ଜୟ ବଲାଙ୍ଗୀର। ଏକ୍ଚୁଆଲି ଜନା ପଡ଼ଲା, ସବକୁର ଡାଏ ହାର୍ଟ ଫ୍ୟାନ୍ ହଉଛେ ମୋର୍ ଭାଇ। ଏକ୍ଚୁଆଲି ମୋର୍ ଭାଇ ବହୁତ ଭଲ ପାଏସି, ସେଥିର୍ ଲାଗି ପଲେ ବି ଆସଲା ଉଲ୍ଲିବାର ଲାଗି। Thank you, love you. Oh my God. ହେ! ଘୁରି ଗାଲି ଗୋ, ବାହାରେ ମୋର ଭେଟି ବେଟି, ରେ ଧନ ମାନି ମୋର୍ ପରାନ ତ ଜାନେ, ଦେଇଛେ ଧନରେ ବିକି, ନାହିଁ ମାଗୁ ନେଇ ଘାଟି, ଖେଲେ ଟିକେ ପାଏବୁ ବେଲ। ଏ ତୋ ଶ୍ୟାମ୍ପୁ ଲଗା ଗୁଲାବ। ଏ ତୋ ଶ୍ୟାମ୍ପୁ ଲଗା ଗୁଲାବ ରେ, ଲାଲ ଗୁଲାବ ଫୁଲ, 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 ଲାଲ ଗୁଲାବ ଫୁଲ। ଏଟା ତ ଏକ୍ଚୁଆଲି ମୁଇଁ ଗାଇଥିଲି, ଜୟଶ୍ରୀ ଆକ୍ଟିଂ କରିଥିଲେ। କାହିଁ କାହିଁ ଯାଉଛୁ ଭାଇ? ପଚାର କେଁ? ଓ ମାଇ ଗଡ୍, ତମେ ନେଇଥିଲେ ମୋର ଟିକେ ବୁଝି ପାରୁଛ। ଏକ୍ଚୁଆଲି ଜୟଶ୍ରୀ ଏଥିରେ ଆକ୍ଟିଂ କରିଥିଲେ, ମୁଇଁ ଗାଇଥିଲି, କିନ୍ତୁ ଆଉ ଗୁଟେ ଗୀତ ଅଛେ ଯେନ୍ଟା ମୁଇଁ ଗାଇଛେଁ ବି ଆର୍ ଜୟଶ୍ରୀ ସାଙ୍ଗେ ଆକ୍ଟିଂ ବି କରିଛେଁ। କାଁ ଗୀତ କହ? କାଁ ଗୀତ? ହାଁ? Oh my God. Love you ଭାଇ, ଲଭ୍ you. Actually ଜୟଶ୍ରୀର ଆର୍ ମୋର୍ କେନ୍ ଗୀତ ଆସିଥିଲା କି? Okay, okay. ଦୁଇ ତିନିଟା ଜାନିଛନ୍। ରସ ମନ୍ଦାର ମଲି କହଁର ଗୋ, ମତେ ଦେଖିଦେଲେ ମୁଲକି ହସ, ମୁଲକି ଅଟା ବାଲି। ଏକ୍ଚୁଆଲି ତମେ ନାଇଁ ଆସବାର ଇଆଡ଼େ, ମୋର୍ ଭାଇମାନେ ଟିକେ ଡ୍ୟାମେଜ ହେଇଯାଇଛନ୍, ଟିକେ ରିପେୟାର କରମା, ନାଇଁ କେଁ? ଇହାଦେ ଜୋସରେ ଆସଲ କିନି ଟିକେ? ଟାୱାର ଧରିକରି ପଲେଇ ଆଇଲି ମୁଇଁ ତମର ପାୱାରକେ। ଟାୱାର ରୋଜ ପାୱାର ଯିବା ସେ ନାଇଁ କେଁ? କେନ୍ କେନ୍ ପାୱାର ପାଇଲ ଟିକେ ହାତ ଟେକ। ଓ ମାଇ ଗଡ୍। ମଲକି ଅଟା ବାଲି, ଝଟକା ବାଲା ଚାଲି, ହାୟ ରେ ହାୟ ମତେ ପାଗଲ କରୁଛେ। କେତେ ଲମ୍ବା ସିଟି ମାରୁଛୁ? ନାଇଁ ନ ଯଦି ମନ, କାଏଁ ଯେ କହ ଧନ ତମେ ଚହରା ଦେସ? ନାଇଁ କେଁ? ଯଦି ମନ ନାଇଁ ନା ବେଲେ କାଏଁ ଲାଗି ଚହରା ଦଉଛ? ନାଇଁ ନ ଯଦି ମନ, କାଏଁ ଯେ କହ ଧନ ତମେ ଚହରା ଦେସ? ରସ ମନ୍ଦାର ମଲି କହଁର ଗୋ, ମତେ ଦେଖିଦେଲେ। ଜ୍ୟୋତି, ଘୁସି ଦେଇଛୁ କେଁ ଗୀତରେ? କି ଟାୱାରକେ ଦେଖଲା କେ ପାୱାର ଅଟୋମେଟିକ ପଲେଇ ଆସୁଛେ। ମତେ ଦେଖିଦେଲେ। ଇଆଡ଼େ ବି ଅଛନ୍ ସବୁ। ଓ ମାଇ ଗଡ୍। ରସ ମନ୍ଦାର ମଲି କହଁର ଗୋ, ମତେ ଦେଖିଦେଲେ, ମତେ ଦେଖିଦେଲେ। କାଣା କହବାର୍ ଲାଗି ଚାହୁଁଛ? ସାଉଣ୍ଡ ହିଁ ନାଇଁ ଆସବାର୍। ଆଉ ଟିକେ ଜୋରସୋର ହେଇଯାଅ। ସାଉଣ୍ଡ ନି ଆସବା ବୋଲଛନ୍, ଟିକେ ଜୋରଦାର। ମତେ ଦେଖିଦେଲେ ମୁଲକି ହସ, ମଲକି ଅଣ୍ଟା ବାଲି, ଝଟକା ବାଲା ଚାଲି। ହାୟ ରେ ହାୟ, ମତେ ପାଗଲ କରୁଛେ ଝଟକା ବାଲା ଚାଲି, ନାଇଁ ମାରନ ଜାଲି, ଦିଲଟା ମୋର ହାୟ ରେ ତମକୁ ଚାହୁଁଛେ। ନାଇଁ ନ ଯଦି ମନ, କାଏଁ ଯେ କହ ତମେ ଚହରା ଦେସ? ରସ ମନ୍ଦାର ମଲି କହଁର, ମତେ ଦେଖିଦେଲେ ମୁଲକି ହସ। ରସ ମନ୍ଦାର ମଲି କହଁର ଗୋ, ମତେ ଦେଖିଦେଲେ ମୁଲକି ହସ। ଚେହେରା ଦେଖି କରି ନାଇଁ ପାର କେ ଜାନି, ପାଗଲ ହେସନ୍ ଦୋନୋ ମାଲି ଗୋ, ସୁନ୍ଦର ଜୁଲି ଗୋ। ସାରା ସାରା ରାତି ସପନି ଆଏସା। ମୋର୍ ଧନ ମାଲି ଗୋ, ସୁନ୍ଦର ଜୁଲି ଗୋ। ସାରା ସାରା ରାତି ସପନି ଆଏସା। ମତେ, ମତେ ଥିଲା ଜନା, ଏ ସଜନୀ, ତୁମର ମୁହଁନୁ, ଏ ମୋର୍ ଜାନୁ, ଶୁନବାର୍ କେ ମୁଇଁ ଚାହୁଁଥିଲି, ଚାହୁଁଥିଲି। କେତେ ବେଲେ ଦେଖା ହେଲେ ରେ କହିବି ବୋଲି ଭାବୁଥିଲି ରେ, ହେଲେ ସୁନାରେ ଲାଜୁଥିଲି, ଲାଜୁଥିଲି। ଏତି ଯଦି ଚାହେଁସ, କାଏଁ ମତେ ସତାସ, ଧନ କହ ତ। ଧନ ମାଲି ଗୋ, ସୁନ୍ଦର ଜୁଲି ଗୋ, ସାରା ସାରା ରାତି ସପନି ଆଏସା। ମୋର୍ ଧନ ମାଲି ଗୋ, ସୁନ୍ଦର ଜୁଲି ଗୋ, ସାରା ସାରା ରାତି ସପନି ଆଏସା। ମୋର୍ ଜାନୁ, ଶୁନବାର୍‌କେ ମୁଇଁ ଚାହୁଁଥିଲି, ଚାହୁଁଥିଲି। ଏତେ ଯଦି ଚାହସ, ହେଲେ କାଇଁ ସାହସ, ମତେ କହ, ବନମାଳୀ ଗୋ, ସାଗର ଜୁଲି ଗୋ, ସାରା ସାରା ରାତି ସପି ଆସ। ମୋର୍ ଧନ ମାଳି ଗୋ, ସାଗର ଜୁଲି ଗୋ, ସାରା ସାରା ରାତି ସପି ଆସ। ମନ୍ଦାର ମଲ୍ଲିକର ଗୋ, ମତେ ଦେଖିଦେଲେ ମୁଲକି ହସ, ମତେ ଦେଖିଦେଲେ ମୁଲକି ହସ, ମତେ ଦେଖିଦେଲେ ମୁଲକି ହସ, ମତେ ଦେଖିଦେଲେ ମୁଲକି ହସ। ସମସ୍ତଙ୍କୁ ଜୁହାର। Thank you. Thank you. ସମସ୍ତଙ୍କୁ ଜୁହାର, ନୂଆଖାଇ ଜୁହାର, ଦୁର୍ଗା ପୂଜାର ଜୁହାର, ଆଉ ଦିୱାଲୀରଟା ବି। କାଁ କରି ବେଲେ ମୁଇଁ ଆସି ପାରମି ନାଇଁ ପାରମି ଇ ଭିତରେ ବଲାଙ୍ଗୀର, ସମକୁ କହି ଦେଇକିରି ଯାଏଁ ବୋଇଲି। ଆଉ ପିଲାମାନଙ୍କୁ ଗୁଟେ କଥା କହୁଛେଁ, ଯେନ୍ ମାନେ କୁଆଁରା ଅଛ, ଦୁଇଟା ଜିନିଷ ଧ୍ୟାନ ସେ ଶୁନି ତ, ଦୁଇଟା ଜିନିଷ ଜିନ୍ଦଗିରେ ମାନେ କେଭେ ନାଇଁ କରବ ହେ ଭୁଲ। ମୁଇଁ କହୁଛେଁ, ପହଲାଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବୁ। ସବୁ କୁଆଁରା ମାନଙ୍କର ଲାଗି, ଯେନ୍ ମାନେ ଫସି ସାଇଲେନ ତାକର ଲାଗି ନୁହେଁ ସେ, ସେମାନଙ୍କରଟା ଗଲାନ। ତ କୁଆଁରା ମାନଙ୍କର ଲାଗି ପହଲା ଜିନିଷ, ଯୁଡ଼େ ଜିନିଷ ଧ୍ୟାନ ଦେଇଥିବ। ପହଲା ଜିନିଷଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବ, ଆଉ 2 ନମ୍ବର ଜିନିଷ ହେଲା 30 ବରଷ ପରେ ବି କେଭେ ବିହା ନାଇଁ ହେବ। ହଁ, ମତେ ଜଣେ ଇନ ପଛାଡ଼େ ପଚରଉଥିଲେ, "ଦାଦା, ଲଭ୍ ମ୍ୟାରେଜ ଆଉ ଆରେଞ୍ଜ ମ୍ୟାରେଜ ଭିତରେ ଫରକ କାଣା?" ବୋଇଲେ ଯେ ମୁଇଁ କହେଲି, ସମାନ ପାଖାପାଖି ହେ ବୋଇଲି। ତାକୁ ବୁଝାଲି ମୁଇଁ, ଦେଖ, ଲଭ୍ ମ୍ୟାରେଜ ଥି କାଣା ହେସି କେଁ, ପିଲାଟେ ଟୁକେଲଟେ ଦୁହି ଜଣ ଆଏସନ୍ ଆର୍ କୁଆଁକେ ଡେଗାସନ୍ ରଜୁ। କିନ୍ତୁ ଆରେଞ୍ଜ ମ୍ୟାରେଜ ଥି କାଣା ହେସି କେଁ, ପିଲା ଘର ଆଡୁ 5-10 ଜଣ, ଟୁକେଲ ଘର ଆଡୁ 5-10 ଜଣ ନେଇକିରି ଲାତ ମାରିକିରି ଠେଲସନ୍। କିନ୍ତୁ କୁଆଁ ଥି ପଡ଼ବାରଟାକେ ହିଁ ବିହା କୁହାଯାଏସି। ମାନେ ବୁଝି ପାରବ ନାଇଁ ପାରବ ବୋଲି ବୁଝେଇ ଦେଲି। କାଁ କରି ବେଲେ ମୁଇଁ ବିହା ହେଲିନ ବୋଲି ମୋର୍ ମୁହଁନୁ ଏତ୍କି ଜ୍ଞାନ ପାଇ ପାରୁଛ ତୁମେ। କାଁ କରି ବେଲେ ବିହା ହେବାର 6 ମାସ ଭିତରେ ବୁଝିଗଲି ସଂସାର ମୋହ ମାୟା ହେ। କିଛି ନାଇଁ, ଆସିଛୁ ଖାଲି ଅକ୍ସିଜେନ ସାରି ଲେଖା ଲାଗୁଛେ ମତେ। ହଁ ଭାଇ, ଘରେ ମତେ ଇଜ୍ଜତ କିଛି ନାଇନ ଘରେ ମୋର। ସିରିୟସଲି, ଯେନ୍ ମାନେ ବିହା ହେଲାନ କାହାର କାହାରଟା ଥିବା ବେଲେ ମୁଇଁ କହି ନାଇଁ ପାରେ। ବାକି ବଡ଼ ଭାଗି ଲୋକରଟା ଘରେ ଇଜ୍ଜତ ନାଇଁ ଥିବା। ଆମର ଆଗରେ ଦେଖେ ହେଲେ ତୁੜੇ ହେବା। ଘରେ ଯେତେବେଲେ ମାଇଝି ଗୁର୍ରାସି ନାଇଁ କେଁ, ଗହେତାର କଲଜା ପାଏନ୍ ହେଇଯାଏସି। କାଏଁଟା ହେଇଗଲାନ କାଁ, କେନ୍ ଆଡୁ ଫିର ଭୂମିକମ୍ପ ହେବା କାଁ? ହେତିନୁ ଅନୁମାନ କରିକିରି ଚାରଟା ଜିନିଷ ଗହେତା ତାର ଆଡୁ ପଚରେଇ ଦେସି। କାଁ ହେଲା ଗୋ? ଶାଢ଼ୀ ସୁଢ଼ା ନୂଆଟା ଘିନବ ଭାଇ? ନା, ନା, କାଁ ହେଲା? ତୋର ମା ଘର ଆଡୁ ବୁଲି ଆଇବ କାଁ? ନା, ମାନେ ହେନ୍ତା ବହୁତ, ବିହା ହେଲେ ଜାନି ପାରବ। ବ୍ୟାଚଲର ମାନଙ୍କର ଲାଗି କହେମି, ପହଲା କଥା, ତୁମେ ମାନେ ଦୁନିଆ ଦେଖୁଛ ଏଛେନ୍, GNG ଛୁଆ, GNG ପରେ ଏଇଟା କାଁ ଛୁଆ ଯେ ମୁଇଁ ଏଇଟା ଗୁଟେ ଅଲଗା କାଁଟା ବାହାରଲି କାଁ ବୋଲୁଥିଲି। GNG ବୋଲୁଛନ୍ ସେମାନଙ୍କୁ। ତ ସେ ଆଉ ଗୁଟେ କଥା ଭାଇ ମାନେ, ଇ ଟୁକେଲ ମାନଙ୍କର ଗୁଟେ କଥା ମୁଇଁ ବୁଝି ନାଇଁ ପାରବାର, ଲିପଷ୍ଟିକ କାଁ କରି ଲଗାସନ୍? ମୁହଁ ବାଉଣ୍ଡ୍ରି ଦେସନ୍ କାଁ ବୋଲସି ମୁଇଁ। ମୋର୍ ହିସାବେ ଭାଲ ଦାଁତ ମାନେ ବାହାରିକିରି ନାଇଁ ପଲାବେ ବୋଲି ବାଉଣ୍ଡ୍ରି ଦଉଥିବେ। କିନ୍ତୁ ସିରିୟସଲି କେନ୍ସି ନୁ ଏନ୍ତା ସକାଲେ ଅଚାନକ ଅଚାନକ ଉଠବୁ ଆର୍ ଜୁମରା ସୁରେ କେନ୍ସି ଲିପଷ୍ଟିକ ଲଗାଲା ଟୁକେଲଟେ ଦେଖି ଦେଇଛୁ କି ନି ବେଲେ ରାତି ସପନ୍ତି ଟଣେଇ ଆସନ୍ ବୋ। ହଁ ଭାଇ, ଦରଦ ରକତ ପିଇକିରି ଆଇଛେ ଲେଖା ଦିଶସି ଲିପଷ୍ଟିକ ଲଗାଲାଟା। ତ ଇ ଲୁକର ଜୀବନ ଥି ଡର ଢୁକି ଯାସି କି କେତେବେଲେ ଇଏ ହେଇଯିମି। ବାକି ବଡ଼ ବଡ଼କା ମାନେ ଅଛନ୍, ତାଙ୍କୁ ମୁଇଁ, ଆମର ଆଜ୍ଞା ମାନେ ଅଛନ୍, ତ ମୁଇଁ ଦୁଇ ତିନିଟା ସରକାରୀ କଥା ବି କହେବାର ଅଛେ। ତ ଆଜ୍ଞା ଅନୁମତି ଟିକେ ଦେଲେ ମୁଇଁ ସରକାରୀ କଥା ଦୁଇ ତିନି। ଅନୁମତି ଦେଇ ଦେଇଛ ବୋଲେ ଆଉ କାଁ କର୍ମା? ଆଜ୍ଞା, ଇ ଯେନ୍ 80 ବର୍ଷେ ଭତ୍ତା ଦିଆ ହଉଛେ, ଇ ବୁଢ଼ା ମାନେ ଆଜକାଲି ତ 40, 45, 50, 60 ଭିତରେ ନିପଟୁଛନ୍, 80 ନୁ ଆର୍ କାଣା ଆତ୍ମା ଆସିକିରି ନଉଥିବେ ବେଲେ ଆଜ୍ଞା। ମୁଇଁ ଭାବୁଛେଁ କି ଭତ୍ତା ଆପଣଙ୍କୁ 35 ବରଷ ନୁ ଦେଇଦେବାର କଥା, ଭଲେ ହିଁ ସେଥିରେ ବେକାରୀ ଭତ୍ତା କରିଦିଅ ପଛେ ଏଟା। କିନ୍ତୁ 35 ବର୍ଷ ଦେଇଦିଅ ଯେ ପିଲା 45, 40 ବରଷ ତକ୍ ପିଇ ଖାଇକିରି ମରବେ। ଇମାନଙ୍କୁ ବୁଝେଇ ନାଇଁ ହୁଏ। ଆଉ ଗୁଟେ କଥା ଆଜ୍ଞା, ଏଛେନ୍ ସ୍ୱଚ୍ଛ ଭାରତ ଅଭିଯାନ ଚାଲିଛେ, ଘରେ ଘରେ ପାଇଖାନା ଦିଆ ହଉଛେ। ବାକି ଯେନ୍ ସାଇଜର ପାଇଖାନା ଦିଆ ହଉଛେ ଆଜ୍ଞା, ଢୁକି ଗଲେ କିନ୍ଦ୍ରି ନାଇଁ ହେବା। କାର୍ଯ୍ୟକ୍ରମ ଯଦି ଲାଗୁଛେ ଏନ୍ତା ପାଏନ୍ ଧରିକିରି ପଛଡ଼ିଆ ଢୁକବାର୍‌କେ ପଡୁଛେ ଆଜ୍ଞା। କାର୍ଯ୍ୟକ୍ରମ ସାରିକି ଫେର୍ ଆଗଡ଼ିଆ ବାହାର। ନାଇଁ, ଆମର ମାନଙ୍କର ଏନ୍ତା କିଛି ନାଇଁ। କିଏ ବିଚରା ଭାଇ ତେଲ ମସଲା ଜହ ଖାଇ ଦେଇଥିବା, ପିଚକାରୀ ମାରୁଥିବା, କାନ୍ଥି କଲର ହେଇଯିବା ନା। ତ ମୁଇଁ କାଣା ଭାବୁଛେଁ ଆଜ୍ଞା, ବନେ 10 ବାଇ 10ର ଗୁଟେ ଲେଟ୍ରିନ୍ ଦେଲେ ଆମେ କିନ୍ଦ୍ରି ବୁଲି କରି ହଗି ପାରମା। ଆଉ ଗୁଟେ କଥା ଆଜ୍ଞା, ଆମର ମେନ୍ କରି ମରଦ ମାନଙ୍କର ଉପରେ ଗୁଟେ ଅତ୍ୟାଚାରଟେ ହଉଛେ। କାଁ କରି ବେଲେ ଯାହାର ଗଏତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ ଆଜ୍ଞା। ଯାହାର ମାଇଝି ମରିଗଲେ ଗଏତାକେ ରଁଡ଼ା ଭତ୍ତା ଦିଆଯାଉ ଆଜ୍ଞା। ଆମେ କାଁ କଲୁ ଆଜ୍ଞା? ନାଇଁ ଆଜ୍ଞା, ଦେବାର କଥା କି ନାଇଁ? ନାଇଁ, ରଁଡ଼ା ଭତ୍ତା ଯଦି ନାଇଁ ଦେବାର, କମ ସେ କମ ବିପିଏଲ କାର୍ଡ ଲେଖେ ଗୁଟେ ବିପିଏଲ କନିଆ ଦେତେ ହେଲେ। ବିଚରା ରଁଡ଼ା ହେଇଯାଇଛେ ନା, ଭଲେ ହିଁ 50 ବିପିଏଲ କାର୍ଡ ନେଲା ଲେଖେ ନେଇ ପଛେ ଯାଏତେ ଫିର ନେଲେ। ବାକି ହେନ୍ତା କିଛି ନାଇଁ ଆଜ୍ଞା, ଜୋକ୍ସ ଆପାର୍ଟ, ସରି ଆଜ୍ଞା। ବାକି କାଁ କରବେ, ପେଟର ଲାଗି ଏନ୍ତା ଜିନିଷ ମାନେ କହେବାର୍‌କେ ପଡ଼ସି ଆଜ୍ଞା। ମୋର୍ ବି ଘରେ ଛୋଟଟେ କନିଆ ଅଛେ ତ। ହଁ, ଭଗବାନଙ୍କର ଦୟାନୁ ମୋର୍ ଗୁଟେ ନ ମା ଆର୍ ଗୁଟେ ନ ବୁଆ। ଯେ ମୁଇଁ ମାଗସି, କିନ୍ତୁ ମୋର୍ ବାପା ଛୁଆ ବେଲୁ ଆମର୍ ଉପରେ ତାର୍ ମାନେ ଅବହେଲା କରିଦେଲେ, ମୋର୍ ବାପାଟା ମେନ୍ କରି। ଆଜ୍ଞା ଦେଖୁନ୍, ଯାହାର ଘରେ ଟୁକେଲଟେ ଜନମ ହେଲେ, ତାକେ କେତେ ଲୋକ୍ ତାର୍ ମାନେ କଂଗ୍ରାଚୁଲେସନ ବୋ, ତୋର୍ ଘରେ ଲକ୍ଷ୍ମୀ ଆଇଲେ, ତୋର୍ ଘରେ ମା ଆସଲେ, ଦେଖ ଏଛେନ୍ ଲକ୍ଷ୍ମୀ ଆଇଲେ ବୋଲସନ୍। ଆଜ୍ଞା, ପିଲାଟେ ଜନ୍ମ ହେଲେ କିଏ କହିଛେ ତମର୍ ଘରକେ ବିଷ୍ଣୁ ଆଇଲେ କି ଶିବ ଆଇଲେ ବୋଲି? ଆମେ ଜନମ ହେଲା ସୁରେ ହେଇଯାଇଛୁଁ ଆଜ୍ଞା। ମତେ ତ ଲାଗ୍ସି ଆମେ ତାମିଲନାଡୁ ଯିବାର୍ ଲାଗି ଜନମ ହେଇଛୁଁ କାଁ ଲେଖା ଲାଗ୍ସି ଘାଏ ଘାଏ। ନାଇଁ, ବାକି ଆମେ ପିଲାମାନଙ୍କର ଉପରେ ଛୁଆ ବେଲୁ ଅତ୍ୟାଚାର ହଉଛେ। ଟୁକେଲ ମାନଙ୍କୁ କୁହାହେଲା, ସଭିଏଁ ପଢ଼ାନ୍ତୁ, ସଭିଏଁ ପଢ଼ାନ୍ତୁ, ବେଟି ପଢ଼ାଓ, ବେଟି ବଚାଓ ବୋଇଲେ ପିଲାମାନେ କେନ୍ତା କରବେ ଆଜ୍ଞା? ଏମାନଙ୍କରଟା ଟିକେ ବୁଝୁନ୍ ଆଜ୍ଞା, ଏମାନେ ମରିଯିବେ ଏ ବିଚରେ ଇନଷ୍ଟାଗ୍ରାମ ଥି ଡେଗି ଡେଗି। ଏମାନଙ୍କର ଅବସ୍ଥା ଏନ୍ତା ହେଇଗଲାନ ଆଜ୍ଞା, ଅଧା ଘଣ୍ଟା ମୋବାଇଲ ନାଇଁ ଚଲାଲେ ବିପି ଲୋ ହେଇଯାଉଛେ। ହଁ, ଆଜକାଲି କିଏ ଯଦି ପାସୱାର୍ଡ ପାସରି ଦେଲେ, ଜମିନ ପଟ୍ଟା ଥି ଅଲଗା କାହାର ନାଁ ଚଢ଼େଇ ଦେଲା ଲେଖେ ଟେନସନ ନଉଛନ୍। ପାସୱାର୍ଡ ଭୁଲି ହେଇଯାଇଛେ, ସଫ୍ଟୱେୟାର ମରାମି ବେଲେ ସବୁ ଉଡ଼ି ଯିବା, କେତେ ଟେନସନ। ମୁଇଁ ଭାବ ଭାଇ, 5G ଥି ଜିଉଁଛୁଁ, କିନ୍ତୁ ଜହ ସେ ଜହ ହେଲେ ବି ଆଉ କିଛି ଦିନ ପରେ ଏଭାରେଜ 60ରୁ 70 ଭିତରେ ହିଁ ରହେବା। ମାନେ ଏନଭାୟରନମେଣ୍ଟ ଯେନ୍ ହିସାବେ ତାର ମାନେ ପଲ୍ୟୁସନ ହେଲାନ, ଏଭାରେଜ ଏତ୍କି ରହେବା। କିନ୍ତୁ ଆମର ଅଜା ଆଇ ମାନେ ବେଲେ ଖାଉଥିଲେ, ଥିର୍ ଟିକେ ପିଇଲେ କାମ କରି ଯାଉଛେ ବୋଲୁଥିଲେ, ସେମାନେ 120, 130 ତକ୍। ଆରେ ମୋର ଆଇ 97 ହେଲାନ, ମୁଇଁ କହିଲି ସେଞ୍ଚୁରୀ ମାରିକିରି ଯିବୁ କାଁ ବୋଇଲି ମୋର ଆଇକେ। ତ ସେନ୍ତା ଅଛନ୍ ଭାଇ, ଏନ୍ତା ଷ୍ଟ୍ରଙ୍ଗ। ବାକି ଏଛେନ୍ର ଏନଭାୟରନମେଣ୍ଟ ଯେନ୍ ହିସାବେ ପଲ୍ୟୁସନ ହଉଛେ, ମୁଇଁ ତ କହେମି ସମସ୍ତଙ୍କୁ କି ଗଛ୍ ଲଗାବାର କଥା, ସମସ୍ତେ ଗଛ୍ ଜଗାବାର କଥା। ଆଜ୍ଞା, ଗୁଟେ ମୋର୍ ହିସାବେ ଯଦି ଆମର୍ ଓଡ଼ିଶାରେ ତ ଏନ୍ତେ ମଦ ବନ୍ଦ ନାଇଁ, ବେଲେ ମୋର୍ ହିସାବେ ଗୁଟେ କାମ କଲେ ଭଲ୍ ହେତା। ଯିଏ ଯଦି ଗୁଟେ ଗଛ୍ ଜଗାଲା, ବୁତଲେ ମଦ ଦେତା କି ନି ଆଜ୍ଞା, 15 ଦିନେ ପୃଥିବୀ ଜଙ୍ଗଲ କରିଦେବେ ଆଜ୍ଞା। ଏତ୍କି ଅଛନ୍ ଆଜ୍ଞା, ସିରିୟସଲି। ଇମାନେ ଲକଡାଉନ ଥି କିଛି ମିଲୁ ନାଇଁ ମିଲୁ ହେଥିର୍ ଯୁଗାଡ଼ କରି ପକଉଥିଲେ। ଇଟା ଇଣ୍ଡିଆନ ଅନପୁରେ ଭାରତୀୟ ମାନେ କେନ୍ସିନୁ ବି ଯୁଗାଡ଼ ବସେଇ ଦେସନ୍ ନାଇଁ ଆଜ୍ଞା। ବାକି ମାର୍କେଟରେ ଏଛେନ୍ ଗୁଟେ ଜିନିଷଟେ ଟ୍ରେଣ୍ଡ ଚାଲିଛେ, ବହୁତ ଟ୍ରେଣ୍ଡ ଚାଲିଛେ କି ଘରେ ପେଟ୍ ଗୁଟେ ରଖୁଛନ୍, ମାନେ କୁକୁର ପଟେ ରଖୁଛନ୍ ଘରେ। କୁକୁର ପଟେ ଯେନ୍ତା ହେଲେ ତାର ନାଁ ପୁରା ପ୍ୟାର ସେ ଦେଇଥିସନ୍, ଅମକା ବାବୁ ବୋଲି କାଣା, ମୁଇଁ ନାଇଁ ଜାନି, ବାକି ରଖୁଛନ୍ ପଟେ ପଟେ। ମୁଇଁ ମୋର୍ ମା କେ ବି କହେଲି କି ଗୋ ମା, ସଭେ କୁକୁର ପଟେ ପଟେ ରଖଲେ ନ, ଆମେ ପଟେ ଆନୁ ନ ବୋଇଲି ଯେ ମୋର୍ ମା କହେଲା, ନାଇଁ ବେଟା, ତୁଇ ତ ଅଛୁ ବୋଇଲା। ହଁ, ମୋର୍ ମା କେନ୍ତା କହେଲା କେ ଜାନେ, ବାକି ମା ଆଏ ଜନମ କରିଛେ ବେଲେ ମିଛ୍ କହୁଥିବା କାଁ? ହଁ, ମା, ଯେନ୍ ମା ମାନେ କୁକୁର କହୁଛନ୍ କି ନି ଆମକୁ, ତମେ କନଫର୍ମ ହେଇଯାଅ ସେ ଜନମ କରିଛନ୍, ଠକୁଥିବେ। କୁକୁର ଆଉଁ ଆମେ। ତ ବାକି ଆଜକାଲି କୁକୁରର ଟ୍ରେଣ୍ଡ ହେଇଛେ, କିନ୍ତୁ ଗାଏ ପଟେ ଏଛେନ୍ ଯଦି କାହାର ଘରେ ରଖ ବଏଲେ କେନ୍ତେ ଟେନସନ, ଗୁହାଲ କେ ଫିକବା, ଗୁହାଲ କେ ଫିକବା ଗୋ। ହଁ, ଗାଏ ପଟେ ତ ରଖିଦେବ ଗୁରସ୍ ପିଇବାର ଲାଗି, ଗୁହାଲ କେ ଫିକବା? ହେ ଗୁବର, ଇ ତୁମର ନୂଆ ବହ ଏମବିଏ କରିଛେ, ଗୁବର ଛିଇଁବା ହେ। କିନ୍ତୁ କୁକୁର ଗୁ ଫିକବାର ମଜା ଗୁଟେ ଅଲଗା ହେ। ଗୁର୍ ରଖବୁ ବୋଲେ ତ ଫିକବୁ ନା ଭାଇ। ଆର୍ ଆଜକାଲି ଆଜ୍ଞା ଦେଖବେ, ସକାଲ ପାଇଲେ ଯେତେ ବଡ଼ ଚାକରିଆ ହଉ, ଯେତେ ବଡ଼ ପଇସା ବାଲା ହେଇଥାଉ, ସକାଲ ପାଇଲେ କୁକୁର ପଟେ ଧରିକିରି ଏନ୍ତା ହଗେ ବାହାରୁଛେ। ସେ କୁକୁରର ଆଟିଚ୍ୟୁଡ ମନ୍ ନୁ ଯହ ଆଜ୍ଞା। ମୁଇଁ ତ ଭାବସି ଆର ଜନ୍ମେ ହେଲେ କୁକୁରଟେ ହେମି। ହଁ, ପୁରା ହାଇବ୍ରିଡ କୁକୁର ହେମି, ଏନ୍ତା କାଣା ଭାବୁଛୁ? କେନ୍ ଗୁଟେ କ୍ୟୁଟ ଟୁକେଲ ପାଖେ ହେମି। ଲମା ଲମା ବାଲ ବାଲା କୁକୁର। ହେତେ ବେଲେ ବି ମୋର୍ ନା ଜୋଜୋ ଥିବା, ଚିହ୍ନି ପକାବ ସବେ ଯେ ଏନ୍ତା। So, thank you so much. ଦେଖ, ମୁଇଁ ଏକଲା ଆଇଛେଁ ତ ମୋର୍ ମାନେ ଟିମ୍ ନାଇଁ ଆସି। କେବେ ଗୁଟେ ସୁଯୋଗ ଦେବ ବୋଲେ ଆମର୍ ଟିମ୍ ନେଇକରି ଆମୁ। ତ ସୁଯୋଗ ଦେବେ ନା ଆଜ୍ଞା କେବେ ଗୁଟେ? ପୁରା ଟିମ୍ ନେଇକରି ଆମୁ। ହେତେ ବେଲେ କାଣା କି ଟିକେ କମେଡିଟା ଗେଟଅପ୍ ଫେଟଅପ୍‌ରେ ଥିଲେ ଠିକ୍ ହେସି। ଆମର୍ ସମ୍ବଲପୁରୀରେ ଷ୍ଟାଣ୍ଡ ଅପ୍‌ର କଲଚର ଏତେ ଟିକେ ଷ୍ଟ୍ରଙ୍ଗ ନାଇଁ ନ। ମୁଇଁ ଟ୍ରାଏ କରସି କରବାର୍ ଲାଗି ଯେ ବନେ ଲୋକ୍ ହସୁଥିସନ୍ ଆର୍ ବନ୍ଦ ହେଇଯାଏସନ୍। ଭଗବାନ ଜାନେ ଏମାନଙ୍କନ କାଣା ପଇସା ଘରେ ଚିନ୍ତା କି କାଣା ଯେ କିଏ ଜାନେ, ବୁଝି ନାଇଁ ପାରେ। 5 ମିନିଟ୍ ଲାଗି ତ ହସରେ, 200 ନେବୁ ପଛେ। ହେତ୍କି ବି ନାଇଁ ହସବୁ ବୋଲେ କେନ୍ତା କରବୁ? ଏତେ ଟଙ୍କା ଡାକିକରି, ଦେଇକରି ଗୁଟେ ପିଲାଟେ ଡାକିଛ, ହସୁ ବି ନାଇଁ ସେ। ଘରର ଟେନସନ ବାହାରେ ନାଇଁ, ଆର୍ ବାହାରର ଟେନସନ ଘରେ ନାଇଁ କେବେ। ହାୟ, ଏଟା ତମର କ୍ୟାସେଟ କେଁ ଦାଦା? ଓହୋ, 1 ନମ୍ବର ପ୍ଲେଟ କି 2 ନମ୍ବର ପ୍ଲେଟ? 2 ନମ୍ବର। ଆରେ ଦା, କଂଗ୍ରାଚୁଲେସନ ଦା। So thank you so much, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ସ୍ପେଶାଲି ସ୍ୱାଭିମାନ ପରିବାରର ସବୁ କର୍ମକର୍ତ୍ତା ମାନଙ୍କୁ, ଆଗାଡ଼େ ବସିଥିବା ବୟୋଜ୍ୟେଷ୍ଠ ଗୁରୁଜନ ମାନଙ୍କୁ, ସମସ୍ତଙ୍କୁ ମୋର ଜୁହାର। ଆଉ ଏନ ମତେ ଭଲ ପାଉଥିବା ମୋର ସମସ୍ତଙ୍କୁ I love you. ତ ଗଲା ବେଲେ ଗୁଟେ ପଦେ କଥା କହିକିରି ଯିମି, କାଁ କରି ବୋଲେ ମୋର ଟିକେ ଅସୁବିଧା ଚାଲିଛେ, ତ ମୁଇଁ ଯାଉଛେ। ତ ଗଲା ବେଲେ ପଦେ କଥା କହେମି, ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଲ ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। Thank you so much, ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ।